ଆପଣମାନଙ୍କର ଘର ବନାବାର ଅଛେ କେଁ? କି ଆପଣମାନେ ଏବେ ଘର ବନଉଛନ୍, କି ଆପଣମାନଙ୍କର ଘର ପାଖେ କିନେ ଘର ବନଉଛେ ବେଲେ ଇ ଭିଡିଓଟା ଆପଣମାନକେ ଦେଖବାକେ ନିହାତି ଜରୁରୀ ଏ। ଯଦି ନି ଦେଖଲେ ବେଲେ ପଛେ ଆପଣମାନେ ପସ୍ତେଇ ବି ପାରନ୍। ତ ଆପଣମାନକେ ସ୍ୱାଗତ କରୁଛେଁ ମୋର ୟୁଟ୍ୟୁବ୍ ଚ୍ୟାନେଲ୍ ଏସ୍ ଭୂଷଣ ବ୍ଲଗ୍‌ର ଆଉ ଗୁଟେ ନୂଆ ଭିଡିଓକେ। ଆପଣମାନକେ ଯଦି ଭିଡିଓଟା ଭଲ୍ ଲାଗଲା ବେଲେ ଲାଇକ୍, ସେୟାର, କମେଣ୍ଟ ଆର୍ ମୋର ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିନିଅନ୍ତି ନୂଆ ନୂଆ ଭିଡିଓମାନେ ଦେଖବାର୍ ଲାଗି। ତ ଆପଣମାନେ ଯେନ୍‌ମାନେ ମୋର ସବସ୍କ୍ରାଇବର ମାନେ ଅଛନ୍, ଯେନ୍‌ମାନେ ମୋର ଭିଡିଓ ଆଗରୁ ଜାନିଛନ୍, ସେମାନେ ଜାନିଥିବେ କି ମୁଇଁ ଘର୍ ମିସ୍ତ୍ରୀ କାମ କରସି ଆଉ ବ୍ଲଗ୍ ଭିଡିଓମାନେ ବି ଲାଇଫଷ୍ଟାଇଲର ବନାସି ଆରୁ ଅନେକ ପ୍ରକାରର ଭିଡିଓମାନେ ବି ବନାସି। ବାକି ଆଜି ମୁଇଁ କାମ କରି ଯାଇଥିଲି ଆରୁ ଗୁଟେ ଜିନିଷ୍ ଦେଖିଲି, ଯେନ୍‌ଟା କି ଆପଣମାନକେ ନିହାତି ଜରୁରୀ ଏ କି ଆପଣମାନେ ଜାନବାର, ଆପଣମାନକେ ମୁଇଁ ବତାବି ବୋଲିକରି ଇ ଭିଡିଓଟା ବନଉଛେଁ। ବେଲେ ଆପଣମାନଙ୍କର ପାଖେ ଯଦି କେନେ ଘର୍ ବନଉଛେ କି ଆପଣ ଘର୍ ବନାବାର ଅଛେ କି ଆପଣ ପାଖେ କେନ୍ ଘର୍ ବନେଇ କରି ଆଗରୁ ରହିଛେ କି ଆଗକେ ଆପଣମାନେ ବି ଯଦି ଘର୍ ବନାବାର ଅଛେ ବେଲେ ଭିଡିଓ ନିହାତି ଦେଖବାର ଅଛେ। ତ ଆପଣମାନେ ଜାନିଥିବେ, ଟାଉନ ମାନକେ ବହୁତ ଜାଗାରେ ବୋରୱେଲ, ଯେନ୍‌ଟା କି ନଲକୁଆଁ ମାନେ, ବୋର ମାନେ କୁଡ଼ାସନ୍। ତ ପାଖେ ପାଖେ ଘର୍ ମାନେ ବି ବନାସନ୍। ଆର୍ ସେନେ କାଣା କରସନ୍ କି ଲାଟ୍ରିନ୍ ଖାଲ, ଆପଣମାନେ ଜାନିଥିବେ ଟଏଲେଟ୍, ଲାଟ୍ରିନ୍ ଖାଲ ମାନେ କୁଡ଼ସନ୍ ଆର୍ ହେନେ ଟାଙ୍କି ବନେଇ ଦେସନ୍। ଯେନ୍ ପାଖେ କି ଆପଣମାନଙ୍କର ବୋର ମାନେ କୁଡ଼ିଛନ୍, ସେ ପାଖେ ପାଖେ ଟାଙ୍କି ବନାସନ୍। ଟାଙ୍କି ବନେଇ କରି ସେନେ ଯେନ୍‌ଟା କି ଆମେ ସୋଫିଟ୍ ବୋଲସୁଁ, ଆପଣମାନେ କାଣା କହେସନ୍ କହି ନି ପାରେ, ଯେନ୍‌ଟା କି ତାର୍ ନୁ ପାଏନ୍ ଉଛିଲି କରି ଯେନ୍ ଜାଗାକେ ଶୋଷବାର୍ ଲାଗି ଗୁଟେ ଟାଙ୍କି ବନା ହେସି, ସେତିକି ଯାଏସି ସୋଫିଟ୍‌କେ। ତ ଆପଣମାନଙ୍କର ଯଦି ବୋର୍ ସେ ପାଖେ ଅଛେ ବେଲେ ସେ ପାଏନ୍‌ଟା ତଲକେ ଶୋଷି କରି ଆପଣମାନଙ୍କର ବୋର୍‌କେ ଯିବାର ଚାନ୍ସ ଅଛେ, ବୁଝିପାରୁଛନ୍ କି ନାଇଁ? ଆପଣମାନେ ଯଦି ବୋର୍ କୁଡ଼ିଛନ୍ ଆରୁ ଆପଣମାନଙ୍କର ଘର୍ ପାଖେ ଯଦି କେନେ ଘର୍ ଗୁଟେ ବନଉଛେ ଆରୁ ସେନେ ଲାଟ୍ରିନ୍ ଟାଙ୍କି କରିଦିଛେ ବେଲେ ତମର୍ ବୋର୍ ଭିତରକେ ସମବାର ଚାନ୍ସ ବେଶୀ ଅଛେ। କି ତମେ ନିଜର୍ ବୋର୍ କୁଡ଼ିଛ ଆର୍ ଅଲଗା ଲୋକ୍ ଗୁଟେ ଘର୍ ବନାବା, ସେ ପାଖେ ଟାଙ୍କି ବନାବା ବେଲେ ତମର୍ ବୋର୍‌କେ ଯିବା। ହେତି ପାଖେ ପାଖେ ଯେନ୍‌ମାନେ ଟାଙ୍କି ବନଉଛନ୍ ବୋର୍ ପାଖେ ପାଖେ, ବୁଝି ପାରୁଥିବେ କାଣା ହଉଥିବା ଯେ ସେଟା ପାଏନ୍ ଶୋଷି କରି ଟାଙ୍କିର ସୋଫିଟ୍‌କେ ଯେନ୍ ଯାଉଛେ, ସୋଫିଟ୍‌ରୁ ବି ଫେର୍ ପାଏନ୍ ତ ଯାଉଛେ ଅଲଗା ଆଡ଼କେ, ଆର୍ ସେ ସୋଫିଟ୍‌ରେ ବି ଅଧା ତଲକେ ଶୋଷୁଛେ। ତ ବୋର୍ ଯଦି ପାଖେ ଅଛେ ବେଲେ ସେ ବୋର୍ ଭିତରକେ ସେ ପାଏନ୍ ସମବାର ଚାନ୍ସ ଅଛେ। ବୁଝିପାରୁଥିବେ ଆପଣମାନେ ମୁଇଁ କାଣା କହେବାକେ ଯାଉଛେଁ। ତ ସେ ଟାଙ୍କିକେ ଯେନ୍‌ମାନେ ତମର୍ ପାଖେ ନେ ଘର୍ ବନାବାକେ ଯାଉଛନ୍, ଲାଟ୍ରିନ୍ ଟାଙ୍କି ବନାବାକେ ଯାଉଛନ୍, ସେମାନକେ ଆଗରୁ କହି ଦିଅନ୍ କି ଆମର୍ ପାଖେ ଇଟା ବୋର୍ ଅଛେ, ଇ ପାଖେ ନେ ଲାଟ୍ରିନ୍ ଟାଙ୍କି, ବେଲେ ତାର୍ ଜାଗାନେ ତ ସେ ବନାବା। ତମେ ମନା ନି କରିପାର ଯେ ଇ ଜାଗାନେ ଲାଟ୍ରିନ୍ ଟାଙ୍କି ନି ବନା ବୋଲି, ତାର୍ ଜାଗାନେ ସେ ବନାବା। ବାକି ଏତ୍କି କହିପାରବ ଯେ ମୋର୍ ଆଡ଼େ ପାଏନ୍ ନି ଆସୁ। ତାକେ କହେବାକେ ପଡ଼ବା କି ତମେ କଂକ୍ରିଟର ଦିବାଲ ଦେଇଦିଅ, ଯେନ୍‌ଟା କି ଲାଟ୍ରିନ୍ ଟାଙ୍କିର ପୁରା କଂକ୍ରିଟ କରିଦିଅ, ଯେ ସେଟାରୁ ପାଏନ୍ ଇଆଡ଼େ ସିପେଜ୍ ନି କରବା ନା। ଆର୍ ଯେନ୍ ସୋଫିଟ୍ ସେପ୍ଟିକ୍ ଟାଙ୍କି ବନାବେ, ସେଟା ଆମର୍ ଇଆଡ଼େ ନି ବନେଇ କରି ସିଆଡ଼େ ବନା, ଯେନ୍‌ଟା କି ତମର୍ ଆଡ଼େ ବନା ବୋଲି କରି କହିପାରବ। ତମର୍ ବୋର୍ ସାଇଡ୍‌କେ ବନାବା ଲାଗି ନି କହେବ, କାଏଁ କି ବୋର୍ ସାଇଡ୍‌କେ ଯଦି ବନେଇଦେଲ ବେଲେ ଲିକେଜ୍ ହେଇକରି ତଲକେ ଶୋଷି କରି ସେ ଖରାପ ପାଏନ୍ ତମର୍ ବୋର୍ ଭିତରେ ପଶବାର ସମ୍ଭାବନା ଅଛେ। ତ ହେଥିର୍ଲାଗି ଯେତେବେଲେ ବି ଆପଣମାନେ ଘର୍ ବନଉଛନ୍ କି ଅଲଗା ଲୋକ୍ ତମର୍ ପାଖେ ଘର୍ ବନଉଛନ୍, ଆପଣମାନଙ୍କର ଘର୍ ପାଖେ ଘର୍ ବନଉଛନ୍ ବେଲେ ଟିକେ ସତର୍କ ହୁଅନ୍, ଆରୁ ସେ ବୋର୍‌କେ ସେ କେଚକେଚା ପାଏନ୍‌କେ ଯିବାର୍ ଲାଗି ନାଇଁ ଦିଅନ୍, ଆରୁ କଂକ୍ରିଟ ଦିବାଲ କରିଦିଅନ୍। ଆରୁ ଯେନ୍ ସେପ୍ଟିକ୍ ଟାଙ୍କି ବନଉଛନ୍, ସୋଫିଟ୍ ବନଉଛନ୍, ସେଟାକେ ଟିକେ ଭିତର୍ ଆଡ଼େ କରବାର୍ ଲାଗି ଚେଷ୍ଟା କରନ୍, ଆରୁ ଅଲଗା ଲୋକର୍ ବୋର୍ ପାଖେ ବି ତାର୍ ଅସୁବିଧା ନାଇଁ ହଉଥିବା ସେ ଭଲିଆ କାମ କରନ୍। ତ ଇ ଭିଡିଓକେ ଇନେ ଶେଷ କରଛେଁ। ଆପଣମାନକେ ଯଦି ଭିଡିଓଟା ଭଲ୍ ଲାଗଲା ବେଲେ ଲାଇକ୍, ସେୟାର, କମେଣ୍ଟ ଆର୍ ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରନ୍ତି ନୂଆ ନୂଆ ଭିଡିଓମାନେ ଦେଖବାର୍ ଲାଗି। ତ ଆପଣମାନେ ଜାଣିଥିବେ ମୁଇଁ ମିସ୍ତ୍ରୀ କାମ କରସି, ତ ଘର୍ ବିଷୟରେ ଯଦି କିଛି ବି ଆପଣମାନେ ପଚରାବାର ଅଛେ ବେଲେ ପଚରି ପାରନ୍, କିମ୍ବା ମୁଇଁ ଜାନିଛେଁ ଯେନ୍ ଯେନ୍‌ଟା କେନ୍ ବିଷୟରେ ଯଦି ମକେ କହେବାର୍ ଲାଗି, ଭିଡିଓ ବନାବାର୍ ଲାଗି ଇଚ୍ଛା ହେବା ବେଲେ ମୁଇଁ ଆପଣମାନକେ ଭିଡିଓଟା ବନେଇ କରି ସିଓର ଆପଣମାନଙ୍କର ପାଖେ ପ୍ରେଜେଣ୍ଟ କରବି, ମାନେ ଆପଣମାନକେ ଭିଡିଓ ଅପଲୋଡ କଲେ ଆପଣମାନେ ଦେଖିପାରବେ। ତ ଆଜି ଲାଗି ରହୁଛେଁ, ଫେର୍ ଦେଖା ହେମା ଆଉ ଗୁଟେ ନୂଆ ଭିଡିଓରେ।